ଶାନ୍ତନୁ ଗଙ୍ଗାକେ ବିବାହ ପ୍ରସ୍ତାବ ଦେଲେ। ତ ଗଙ୍ଗା ମାତା ଗୁଟେ ସର୍ତ୍ତ ରଖଲେ ଯେ ମୁଇଁ ଯେଭେ ବି ଯାହା କରମି, ମତେ ନାଇଁ ପଚରାବ କି ସେଥିର୍ କାରଣ ଜାନବାର୍ ଲାଗି ବି ଚେଷ୍ଟା ନାଇଁ କରବ ବୋଲିକରି। ବିନା ସୋଚେ ସମଝେ ଯାହା ବି ମାନେ ରାଜା ଶାନ୍ତନୁ ହଁ ମାରିଦେଲେ। କିନ୍ତୁ ଗୁଟେ ରାଜାର କର୍ତ୍ତବ୍ୟ ହେଲା ଯେ ଆଗ୍ ପଛ୍ ଭାବିକରି ସେ ବଚନ ଦେବାର କଥା। ସେ ହଁ ମାରିଦେଲେ। କିଛି ଦିନ ଗଲା, ଗୁଟେ ପୁତ୍ର ଜନ୍ମ ହେଲାକେ ଗଙ୍ଗା ନେଲେ ଆଉ ଭସେଇ ଦେଲେ। ରାଜା କିଛି କହି ନା ପାରି ଦ୍ୱିତୀୟ ପୁତ୍ର, ସେଟା ବି ଭସେଇ ଦେଲେ। ତୃତୀୟ ପୁତ୍ର, ସେଟା ବି ଭସେଇ ଦେଲେ। ହେନ୍ତା କରି କରି ସପ୍ତମ ପୁତ୍ର ଯାକ ଗଙ୍ଗା ଭସେଇ ଦେଲେ। ଅଷ୍ଟମ ପୁତ୍ର ଯେତେବେଲେ ହେଲା, ସେତେବେଲେ ରାଜା ଶାନ୍ତନୁ ଗୁଟେ ରାଜା ହିସାବେ ନି ହେଲେ ବି ପିତା ହିସାବେ ପଚରେଇ ଗଲେ, କାଏଁଥିର୍ ଲାଗି ମୋର୍ ମାନେ ସାତଟା ପୁଅକେ ଭସେଇ ଦେଲନ ବୋଲିକରି। ତ ଗଙ୍ଗା କହିଲେ, ତମେ ଯେହେତୁ ପଚରାଲ, ବଚନ ଭାଙ୍ଗିଦେଲ, ମୁଇଁ ଆଉ ନାଇଁ ରହେନ, ଯିମି। ତ କାରଣ ପଚରାଲାକେ କହିଲେ କି ଗଲା ଜନମେ ରାଜା ଶାନ୍ତନୁ ମହାଭିଷେକ ନାମରେ ଜନ୍ମ ହେଇଥିଲେ ଆଉ ମାତା ଗଙ୍ଗା ବ୍ରହ୍ମା ପୁତ୍ରୀ ଥିଲେ। ତ ରାଜା ଶାନ୍ତନୁ ଇନ୍ଦ୍ର ତାକର୍ ସାଙ୍ଗ ଥିଲେ ବେଲେ ସେମାନେ ନୃତ୍ୟ ଦେଖବାର୍ ଲାଗି ଆସିଥନ୍। ତ ମାତା ଗଙ୍ଗା ତାକର୍ ପିତା ବ୍ରହ୍ମାର୍ ସାଙ୍ଗେ ଆସୁଛନ୍, ନୃତ୍ୟ ଚାଲିଛେ। ଶାନ୍ତନୁ ଗଙ୍ଗାକେ ଗୁଟେ ସୁରେ ଦେଖୁଛନ୍ ଯେ ଦେଖୁଛନ୍ ଯେ ଦେଖୁଛନ୍। ଯେତେବେଲେ ପବନ ଆସଲା ଆଉ ମାତା ଗଙ୍ଗାର୍ ଓଢ଼ଣୀକେ ଉଡ଼େଇ ନେଲା, ଯେତେ ସଭାରେ ବସିଥିଲେ ସମସ୍ତେ ତଲମୁହୁଁ କଲେ, କିନ୍ତୁ ରାଜା ଶାନ୍ତନୁ ମାତା ଗଙ୍ଗା ଦୁଇ ଜଣ ଦେଖାଦୁଖି ହଉଛନ୍। ତ ବ୍ରହ୍ମା ରାଗରେ ଅଭିଶାପ ଦେଲେ।